ଛୁଆ ଦିନୁ ଆମ ଗାଁ ମୁଡ଼ାର ପାଏନ୍ ଗାଧି ଗାଧି ଏଡ଼କି ବଡ଼ ହେଇଛୁଁ, ହେଲେ ଆଜି ଆମକେ ଉତ୍ପାତ ମାରସି ଯେ ଗାଡ଼ି ଧରି କରି ବାହାରି ଯାଏସୁଁ ସିଧା ସିଧା ବାଙ୍କେଲ ଡେମ୍ କେ ପାଏନ୍ ଗାଧବାର୍ ଲାଗି। ଉତ୍ପାତ ନାଇଁ ମାରି ହୋ, ଇଟା ଖେଚଡ଼ ମଜାକ ଥି କହୁଛେଁ। କାଁ କରବାକେ ବାଙ୍କେଲ ଡେମ୍ କେ ଆଜି ପାଏନ୍ ଗାଧବାକେ ଯାଇଛୁଁ ଯେ ଭିଡିଓ ଲାଷ୍ଟ ରେ ଦେଖବ। ଭିଡିଓ କେ ଟିକେ ଦେଖୁଥ ଯେ ପୁରା ପହଲାରୁ ଲାଷ୍ଟ ତକ୍, ଯେ ଲାଷ୍ଟ କେ ଜାନି ପାରବ କାଁ କରବାକେ ଯାଇଛୁଁ ଆମେ ବାଙ୍କେଲ ଡେମ୍ କେ ପାଏନ୍ ଗାଧବାର୍ ଲାଗି। ବାଙ୍କେଲ ଡେମ୍ କେ ଯିବା ବାଟେ ଇନେ ପଡ଼ସି, ବାଟେ ବାଟେ ଅଛେ ପିଠାପୋଡ଼ା ଛକ୍। ଆର୍ ପିଠାପୋଡ଼ା ଛକ୍ ନେ ଦେଖସୁଁ କିରାନା ଦୁକାନ ଥିସି, ଭୋକ୍ ବି ପେଟେ ଖନ ଖନ ଥିସି ଯେ ଇନେ କୁଟି ଦେସୁଁ ସବୁ ଲୋକ୍ ଥଣ୍ଡା ଗୁଟେ ଗୁଟେ। ଥଣ୍ଡା ଗୁଟେ ଗୁଟେ କୁଟି ଦେଲା ପରେ ପେଟ୍ କେ ଟିକେ ଶାନ୍ତି ଲାଗ୍ସି, ହାୟା ଲାଗ୍ସି, ଥଣ୍ଡା ଲାଗ୍ସି, କାଏଁ ଯେ ବେଲେ ଭୋକ୍ କରୁଥିସି। ତାର୍ ପରେ ତ ପହଞ୍ଚି ଯାଏସୁଁ ବାଙ୍କେଲ ଡେମ୍ ର ହିର୍ କେ। ହିର୍ କେ ଦେଖ ପହଞ୍ଚି ଗନୁ। ଇଟା ଫାଇନାଲି ଆମେ ଯାଉଛୁଁ ଏବେ ପାଏନ୍ ଗାଧବାର୍ ଲାଗି। ପହଞ୍ଚିଲା ପରେ ପାଏନ୍ ଗାଧମୁ। ଦେଖୁ ତ ଇଟା ହିର୍ ଅଛେ, ବାଙ୍କେଲ ଡେମ୍ ଏନ୍ତା ଆଏର୍ ଅଛେ ଦୁଇ ଆଡ଼େ। ଇଟା ରୋଡ ଅଛେ, ମଝି ମଝି ଯାଏସନ୍, ଦୁଇ ଆଡ଼େ ୱାଲ୍ ଦିଆ ହେଇଛେ। ଏବେ ଫାଇନାଲି ଆମେ ପହଞ୍ଚିମୁ ସେ ଚେକ୍ ଡ୍ୟାମ୍ ପାଖକେ, ଯେନ୍ ପାଖେ କି ସରପ୍ଲସ୍ ଅଛେ, ଆର୍ ସେ ଯେନ୍ ସରପ୍ଲସ୍ ନେ ପାଏନ୍ ଛାଡ଼ସନ୍, କେନାଲ ଅଛେ, ଜୋର୍ କେ ଯେନ୍ ପାଏନ୍ ଯାଏସି। ଫାଇନାଲି ଇଟା ଆମେ ପହଞ୍ଚି ଯାଇଛୁଁ, ଦେଖି ପାରୁଥିବ ଚେକ୍ ଡ୍ୟାମ୍ ପାଖକେ। ଆର୍ ଇଟା ଅଛେ ଏନ୍ତା ମସିନ୍ ମାନେ ଲାଗିଛେ, ଏନ୍ତା ବ୍ରିଜ୍ ଅଛେ, ଇନେ ପାଏନ୍ ଛାଡ଼ସନ୍ ଯେତେବେଲେ ପାଏନ୍ ଟା ଓଭରଫ୍ଲୋ ହେସି କି ଡବଲ ଚାଷ ଲାଗି ବି ଯେନ୍ କେନାଲ ଅଛେ, ସେ କେନାଲ କେ ପାଏନ୍ ଛାଡ଼ବାର୍ ଲାଗି ଇ ଜାଗାରେ ହେସି। ତାର୍ ପରେ ତ ଏବେ ଆମେ ପହଞ୍ଚି ଯାଏସୁଁ ପାଏନ୍ ଗାଧବା ଜାଗାକେ। ଦେଖି ଦେସୁଁ ଯେ ପାଏନ୍ ଭିତରେ ଦୁଇଟା ବେଲ୍ ଏନ୍ତା ଦିଶୁଛେ। ଦେଖ, ଗୁଟେ ଉପରେ ଉଦିଛେ ବେଲ୍ ଆର୍ ଗୁଟେ ତଲେ ଉଦିଛେ ବେଲ୍ ପାଏନ୍ ଭିତରେ। ତାର୍ ପରେ ତ ରେଡି ହେଇଯାଏସୁଁ ପାଏନ୍ ଗାଧବାର୍ ଲାଗି। ଆମର୍ ବୀର ଗୁଟେ ଦେଖୁଛ, ପହଲା ପହଲା ପହଞ୍ଚି ଗଲାନ, ପାଏନ୍ କେ ଦେଖିକରି ସମ୍ଭାଲି ନାଇଁ ପାରଲା, ଡେଗେଇ ଦେସି ପାଏନ୍ ଭିତରେ। ତାର୍ ପରେ ଇଟା ମୋର୍ ବବା ଯାଏସି ରେ ବୁଆ ପାଏନ୍ ଗାଧବାର୍, ହରବର ହେଇକରି ଦେଖୁଛ, ପେଣ୍ଟ ସାର୍ଟ ସବୁ ପାଲ୍ଟି କରି ଟୁଆଲ ଟୁଲି ପିନ୍ଧି କରି। ତାର୍ ପରେ ତ ମୁଇଁ ବି ସମ୍ଭାଲି ନାଇଁ ପାରେ, ପହଁରିବା ଲାଗି ଯାଏସି ପାଏନ୍ ଭିତର କେ। ଏନ୍ତା ମଜା ଲାଗ୍ସି ପାଏନ୍ ଟା ଯେ ନାଇଁ କହ। ପାଏନ୍ କେ ପୁରା ଥଣ୍ଡା ଲାଗୁଥିସି ଖରା ମାସେ ବି, ପାଏନ୍ ଗାଧବାର୍ ଲାଗି ବି ପୁରା ହାଏ ଲାଗୁଥିସି। ତ ଏବେ ଆମେ ପହଞ୍ଚି ଯାଏସୁଁ ପାଏନ୍ ଭିତର କେ। ଚାଲ, ଦୁଇ ଜଣ ଗଲେନ ଆର୍ ମୁଇଁ ଯିମି। ଏବେ ମୋର୍ ବବା ଏଇଟା ଯାଉଛେ ପାଏନ୍ ଭିତର କେ, ଡରି ଡରି କରି, ଡରି ଡରି କରି ଯାଉଛେ, ନାଇଁ ଯିବାର୍ ନା କେବେ, ଡରି ଡରି କରି। ତାର୍ ପରେ ତ ମୁଇଁ ବି ଏବେ ଯିମି ପାଏନ୍ ଭିତର କେ, ଦେଖେଇଦେମି, ଚାଲୁନ୍। ଏବେ ଦେଖୁଥ ମୋର୍ ବବା କେ, ତାର୍ ମାନ୍ଧାତା ଯୁଗର ଆକ୍ସନ ଗୁଟେ, ସିନ୍ ଗୁଟେ ଦେଖାବା ପାଏନ୍ ଭିତରେ। ହେ ଦେଖୁଛ, ଇଟା ତାର୍ ମାନ୍ଧାତା ଯୁଗର ଜାଲବା ଗୁଟେ ଦେଖାଲା ରେ ବୁଆ, ଦେଖୁଛ କେନ୍ତା ସିନ୍ ବାହାରୁଛେ ଯେ ବୁଆ। ତାର୍ ପରେ ତ ସମ୍ଭାଲି ନୁହେଁ, ମୋବାଇଲ କେ ବି ପାଏନ୍ ଭିତର କେ ଧରି କରି ଭାଗସି ରେ ବୁଆ, ଇଟା ଫଟୋ ଉଠାବା ଲାଗି, ସୁଟିଂ କରବା ଲାଗି। ତାର୍ ପରେ ଡର ଲାଗ୍ସି, ନାଇଁ ରେ ବୁଆ, ପଡ଼ି ପୁଡ଼ା ଯିବା ପାଏନ୍ ଭିତରେ ବୋଲି ସେ ମୋବାଇଲ କାର ବହରେ ଆନସି ବାହାର କେ। ତାର୍ ପରେ ତ ପାଏନ୍ ଗାଧସୁଁ ଧୁରକୁଟା କରି, ଧୁରକୁଟା କରି। ପାଏନ୍ ଏନ୍ତା ଲାଗୁଥିସି ଯେ ନାଇଁ କହ ରେ ବୁଆ। ଖରା ମାସେ ଏନ୍ତା ଥଣ୍ଡା ପାଏନ୍ ଯଦି ପାଏବ ବେଲେ ଛାଡ଼ବ। ତିନ୍ ଜଣ ତ ଯାହାକେ ଯେତେ, ଯାହାକେ ଯେତେ ପାଏନ୍ ଗାଧସୁଁ। ନାଇଁ ହେଲେ ବି ଘଣ୍ଟେ ଉପରେ ପାଏନ୍ ଗାଧିଛୁଁ। ଇ ଦୁଇଟାକେ ତ ଦେଖବ ବେଲେ ଯେତେ ବହରାବ ବେଲେ ବି ନି ବାହାର ରେ ବୁଆ, ଏଇଟା ପାନିର୍ ଭୁକା ମାନେ ପୋଡ଼ ଲେଖେ ପୁରା ପାଏନ୍ ଗାଧୁଛନ୍ ଦେଖବାର୍ କି ନି। ଯେତେ ବାହାର ବାହାର ବୋଲେ ବି ନି ବାହାରନ୍। ପାଏନ୍ ତ ଗାଧସୁଁ ଘଣ୍ଟେ 1.5 ଘଣ୍ଟା ତକ୍, ତାର୍ ପରେ ତ ବାହାରିସୁଁ। ବାହାରିଲା ପରେ ଏବେ ଯାଏସୁଁ ଆମେ ଭୋକ୍ ମିଟାବାର୍ ଜାଗାକେ। ଭୋକ୍ ମିଟାବାର୍ ଜାଗା ବୋଲେ କେନେ ଯେ ଚାଲ ଦେଖେଇଦେମୁ, ସେଟା ହେଉଛେ ଫାଷ୍ଟ ଫୁଡ ଦୁକାନ। କେନ୍ ପାଖେ ଅଛେ ଯେ ସେଟା ବି କହିଦଉଛେଁ, ଚାଲ। ଆର୍ ତମେ ମାନେ ବି ଯିବ ବୋଲେ ଯିବ, ଯେନ୍ଟା କି କେବେ ଭୁଲି ନି ପାର। ଏଟା ବାହାରି ବୁହୁରା ଯାଏସୁଁ ପାଏନ୍ ଗାଧାରୁ, ତାର୍ ପରେ ତ ପହଞ୍ଚି ଯାଏସୁଁ ସିରୁଲ ଗାଁର ଛକ୍ କେ। ଦେଖି ପାରୁଥିବ, ଏଟା ସିରୁଲ ଗାଁ ଛକେ ଛକେ ଅଛେ ଫାଷ୍ଟ ଫୁଡ ଦୁକାନ। ଇନ ମିଲସି ଚାଉମିନ, ମଞ୍ଚୁରନ, ଯାହା ବି ବନାସନ୍, ଅଣ୍ଡା ଚିପ୍ ଚୁପା ଯାହା ବି ଇନ ସବୁ ଏନ୍ତା ଲାଗୁଥିସି। ଥରେ ଯଦି ଖାଇଛ, ଇ ଜନ୍ମେ ତ କେବେ ଭୁଲି ନାଇଁ ପାର। ଆର୍ ଥରେ କେ ଜନମ୍ ନେଲେ ବେଲେ, ଆର୍ ଜନ୍ମେ ବେଲେ ଭୁଲି ଭୁଲା ହେବା। ଯେନ୍ ମାନେ ବି ଯଦି ଯାଉଛ ଚାଉମିନ ଚୁମାନ୍ ମଞ୍ଚୁରନ ଖାଇ, ଅଣ୍ଡା ଚାଉମିନ, ଅଣ୍ଡା ମଞ୍ଚୁରନ, କାଏଁ କାଏଁଟା ବି ବୋଲେ ଇ ଫାଷ୍ଟ ଫୁଡ ଦୁକାନ କେ ଯିବ। ଏଟା ସିରୁଲ ଗାଁ ଛକେ ଛକେ ଅଛେ, ସବୁଦିନ ଏଟା ଖୁଲା ରହେସି। ଇ ଜନ୍ମେ ତ କେବେ ଭୁଲି ନାଇଁ ପାର, ଥରେ ଖାଇଲେ ଆର୍ ଜନ୍ମ କେବେ ଭୁଲି ହେବା, ସେଟା ବି କହି ନାଇଁ।